ଆପଣମାନେ ତ ଜାନିଥିବେ ଆଜ୍ଞା, ଇଥର ପିଏମ୍ କିଷାନଟା ମାସେ ଲେଟ୍‌ରେ ଆସିଛେ। 2024ରେ ଜୁନ୍ ମାସେ ପିଏମ୍ କିଷାନଟା ଆସିଥିଲା, ଆର୍ ଇ ବର୍ଷ ମାସେ ଲେଟ୍‌ରେ ଆପଣମାନେ ପିଏମ୍ କିଷାନଟା ପାଇଥିଲେ ଆଜ୍ଞା। ଆର୍ ଆଜି ଆମେ 21 ନମ୍ବର କିସ୍ତିଟା କେବେ ଆସ୍ବା ଯେ, ସେଟା ଆଜି ଆମର୍ ଭିଡିଓରେ ଜାନି ପାରବେ ଆଜ୍ଞା। ଦେଖୁନ୍, ମୁଇଁ ଆମର୍ ପିଏମ୍ ଇଭେଣ୍ଟ ୱେବସାଇଟ୍‌ରେ ପଲେଇ ଆଇନି, ଯେନ୍ଟା କି ସରକାରୀ ଯୋଜନାର ଅପଡେଟ୍‌ଟା ଇନା ଆଏସି, ପିଏମ୍ କିଷାନଟା ଅପଡେଟ୍ ମାନେ ଇନା ଆଏସି। ଦେଖୁନ୍, ମୁଇଁ ତଲକେ ଯାଇକରି ଆପଣମାନକେ ଦେଖେଇ ଦଉଛେଁ ଆଜ୍ଞା। ଇନେ ଯେନ୍ତା ମୁଇଁ ଭ୍ୟୁ ଅଲ୍‌ରେ କ୍ଲିକ୍ କରିଦେନି, ସବୁ ଡିଟେଲ୍ସ ଇନେ କେବେ ପିଏମ୍ କିଷାନଟା ମିଲିଥିଲା ଯେ ପଲେଇ ଆଇଲା ଆଜ୍ଞା। ଏଠାନେ ଦେଖୁନ୍, ଅଗଷ୍ଟ 2ରେ ପିଏମ୍ କିଷାନଟା ମିଲିଥିଲା 20 ନମ୍ବର କିସ୍ତି, ସେଟା ପଲେଇ ଆଇଲା ପହେଲା ପହେଲା। ଆର୍ 2 ନମ୍ବରରେ 24 ଫେବୃଆରୀରେ ମିଲିଥିଲା 19 ନମ୍ବର କିସ୍ତି, ସେଟା ପଲେଇ ଆଇଛେ ଆଜ୍ଞା। ତାପରେ ତଲେ ଦେଖୁନ୍, ଅକ୍ଟୋବର 5, 2024ରେ ମିଲିଥିଲା ଯେନ୍ଟା, ସେଟା ପଲେଇ ଆଇଲା। ତାପରେ 17 ସେପ୍ଟେମ୍ବରରେ ଆପଣମାନେ ଗଲା ବର୍ଷ 17 ସେପ୍ଟେମ୍ବରରେ ପିଏମ୍ କିଷାନଟା ମିଲିଥିଲା। ଆର୍ ଜୁନ୍ ମାସେ ପିଏମ୍ କିଷାନଟା ମିଲିଥିସି ଆଜ୍ଞା, ଇଥର ମାସେ ଲେଟ୍ ହେଇଥିଲା। ଇଥର ଯେହେତୁ ଲେଟ୍ ହେଇଛେ, 17 ସେପ୍ଟେମ୍ବରରେ ଗଲା ବର୍ଷ ପିଏମ୍ କିଷାନଟା ମିଲିଥିଲା, ଇ 17 ସେପ୍ଟେମ୍ବରରେ ପିଏମ୍ କିଷାନଟା ମିଲବାକେ। ଦେଖୁନ୍ ଆଜ୍ଞା, 4 ମାସରେ ଥରେ ମିଲିଥିସି ପିଏମ୍ କିଷାନଟା। ଆମେ ଦେଖମା ବେଲେ ଆମର୍ ଯେନ୍ଟା ରହୁଥିଲା, ଜୁନ୍‌ରେ ଗଲା ବର୍ଷଟା ମିଲିଥିଲା, ଜୁନ୍‌ରୁ ଜୁଲାଇ, ଅଗଷ୍ଟ, ସେପ୍ଟେମ୍ବର, 3 ମାସରେ ବି ପିଏମ୍ କିଷାନଟା ମିଲିଥିଲା ସେଥର ଗଲା। ତାପରେ ଇଥର କାଣା ହଉଛେ ଆଜ୍ଞା, ଅଗଷ୍ଟରେ ଯେନ୍ଟା ପିଏମ୍ କିଷାନଟା ମିଲିଛେ, ଦେଖମା ଆମେ ଅଗଷ୍ଟରୁ ସେପ୍ଟେମ୍ବର, ଅକ୍ଟୋବର, ନଭେମ୍ବର, ନଭେମ୍ବର ଲାଷ୍ଟରେ ଆପଣମାନେ ପାଇପାରବେ, ନି ହେଲେ ଡିସେମ୍ବର ପହେଲା ସେ ଆପଣମାନେ ପିଏମ୍ କିଷାନଟା ପାଇପାରବେ ଆଜ୍ଞା, ବୁଝିଲେ କି ନି? ନଭେମ୍ବର ଲାଷ୍ଟରେ ଆପଣମାନେ ପିଏମ୍ କିଷାନଟା ପାଇପାରବେ, ନି ହେଲେ ଆପଣମାନେ ଡିସେମ୍ବର ପହେଲା ସପ୍ତାହରେ ଆପଣମାନେ ପିଏମ୍ କିଷାନଟା ପାଇପାରବେ। ଅପେକ୍ଷା କରୁନ୍, ଅପେକ୍ଷା କରିଥଉନ୍ ଆପଣମାନେ, ଯେବେ ସରକାର ତରଫରୁ ଅପଡେଟ୍‌ଟା ଆସବା, ଆପଣମାନେ ଆମର୍ ଭିଡିଓରେ, ଆମର୍ ଚ୍ୟାନେଲ୍‌ରେ ପହେଲା ଆପଣମାନେ ଦେଖବାକେ ପାଇବେ ଆଜ୍ଞା। ସେଥିର୍ ଲାଗି ଆପଣମାନେ ଯଦି ବି ନୂଆ ନୂଆ ଆମର୍ ଭିଡିଓକେ ଦେଖୁଛନ୍, ତାହେଲେ ଆମର୍ ଭିଡିଓକେ ଲାଇକ୍ କରବାକେ ନି ଭୁଲବେ, ଆର୍ ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବାକେ ନି ଭୁଲବେ ଆଜ୍ଞା। ଆର୍ ହଁ, ଦେଖୁନ୍, ଆମର୍ ଯେନ୍ଟା ସିଏମ୍ କିଷାନଟା ରହୁଛେ, ସିଏମ୍ କିଷାନଟା ଆପଣମାନେ ଆମର୍ ଯେନ୍ ନୂଆଖାଇ ରହୁଛେ, ନୂଆଖାଇ 28 ତାରିଖରେ ଆପଣମାନେ ସମସ୍ତେ ସିଏମ୍ କିଷାନଟା 2000 ଟଙ୍କା ପାଇବେ। ଆପଣମାନେ ଅପେକ୍ଷା କରୁନ୍, ଆର୍ ବେଶୀ ଦିନ ନା, 5-6 ଦିନ ଅଛେ। ଆପଣମାନେ 28 ତାରିଖ ପିଏମ୍ କିଷାନ, ସରି, ସିଏମ୍ କିଷାନଟା ଆମର୍ ଯେନ୍ କାଲିଆ ଯୋଜନାଟା ରହୁଥିଲା, ସେ କାଲିଆ ଯୋଜନାର ନାଁଟା ଚେଞ୍ଜ କରାହେଲା ସିଏମ୍ କିଷାନ। ସିଏମ୍ କିଷାନ ଆପଣମାନେ ଆମର୍ ଯେନ୍ଟା ନୂଆଖାଇ ରହୁଛେ, ନୂଆଖାଇ 28 ତାରିଖରେ ଆପଣମାନେ ସିଏମ୍ କିଷାନଟା ପାଇବେ ଆଜ୍ଞା। ସେଥିର୍ ଲାଗି ଆପଣମାନେ ଯଦି ବି ନୂଆ ନୂଆ ଆମର୍ ଭିଡିଓକେ ଦେଖୁଛନ୍, ତାହେଲେ ଆମର୍ ଭିଡିଓକେ ଲାଇକ୍ କରବାକେ ନି ଭୁଲବେ, ଆର୍ ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବାକେ ନି ଭୁଲବେ ଆଜ୍ଞା। ଯେତେ ବି ସରକାର ତରଫରୁ ନୂଆ ନୂଆ ନିୟମ ମାନେ ଆସୁଥିସି, ସେ ନିୟମ ମାନେ ଆମେ ଆମର୍ ଚ୍ୟାନେଲ୍‌ରେ ଅପଲୋଡ୍ କରୁଥିସୁଁ ଆଜ୍ଞା। ସେଥିର୍ ଲାଗି ଆପଣମାନେ ଯଦି ବି ନୂଆ ନୂଆ ଆମର୍ ଭିଡିଓକେ ଦେଖୁଛନ୍, ଲାଇକ୍, ସବସ୍କ୍ରାଇବ୍ କରବାକେ ନି ଭୁଲବେ।